ହ୍ୟାଲୋ, ହାଏ, ନମସ୍କାର। ମୁଇଁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ଭିଡିଓକେ। ଆଜ୍ ଷ୍ଟାର୍ଟ କର୍ମା ପୂଜା ପାଠ ନୁ ପହଲା ସକାଲଟା। ତ ଏଇଟା ଆକ୍ଚୁଆଲି ରବିବାର ଦିନର ଭିଡିଓ ଏ। ଆର୍ ରବିବାର ଦିନ ମୁଇଁ କାଣା କଲି ଯେ କିନି, ଆପଣମାନକେ ଡେଲି ଭ୍ଲଗ୍‌ର ଦେଖଉଛେଁ ଭିଡିଓ। ତ ଏଇଟା ପହଲା ମୁଇଁ ପୂଜା ପାଠ ଟିକେ କରିଦେଲି ଗାଧି ବୁଡ଼ିକିନା। ତ ଏଇଟା ଦେଖ, ପୁରା ବହୁତ ସାରା ଫୁଲ୍ ଥିଲା ବେଲେ ମୁଇଁ ଆଜ୍ ଭଗବାନ ମାନକେ ପୁରା ଫୁଲ୍ ଥି ସଜେଇ ଦେଲି। ଆଉ ଇ ତାଙ୍କର୍ ମିଟିଂ କରୁଥିଲେ ତ, ନାହେଲେ ଡେଲି ପୂଜା ଆକ୍ଚୁଆଲି ସେ କରସନ୍, ତ ହେଥିର୍ ଲାଗି। ଆଉ ଏଇଟା ଇଡଲି ପ୍ରିପେୟାର ଚାଲିଛେ ରବିବାର, ମାନେ ସଣ୍ଡେ ସ୍ପେସିଆଲ୍। ତ ହେଥିର୍ ଲାଗି ଏଇଟା ମୁଇଁ ଚାଉଲ୍ ବତୁରେଇକିନା ରଖିଦେଇଥିଲି। ଦେଖ, ପୁରା କେନ୍ତା ସୁନ୍ଦର ପୁରା ଫୁଲି ଯାଇଛେ ପିଠଉ ପୁରା। ଆଉ ଏଇଟା ଆକ୍ଚୁଆଲି କିନି ମୁଇଁ ଦେଶୀ ବିରି ଦେସି ବୋଲିକିନା କିନି ପିଠଉଟା ହେନ୍ତା ଦିଶୁଛେ। ଚନା ଆଲୁ ଏଇଟା ସିଝା ହେବା, ଝୋଲ୍ ହେବା। ତ ଖାଇ ପିଇ ସାରିଲା ପରେ କିନି ଏଇଟା ଆମେ ଟିକେ ମାର୍କେଟ ଯିବାର ଅଛେ। ଆଉ କାଁ ଯେ ମାର୍କେଟ ମାନେ ଯିବାର ଅଛେ ଯେ କିନି ଭିଡିଓ ଦେଖ ଲାଷ୍ଟ ଯାକର, ହେଲେ ଜାନିପାରବ। ତ ଏଇଟା କିନି ତାଙ୍କର୍ ସାର୍ଟ ଟିକେ ଟାଇଟ୍ ହେଇଯାଉଥିଲା, ତ ଏଇଟା ଫିଟିଂ ମୁଇଁ ଖୁଲି ଖୁଲା କିନା କିନି ତାଙ୍କେ ରେଡି କରିଦେଲି। ଏଇଟା ଦେଖ, ସେ ସାର୍ଟ ପ୍ୟାଣ୍ଟ ପିନ୍ଧିକିନା ରେଡି ହେଇଗଲେ। ଏଇଟା ମୁଇଁ ମାଛ୍ ମାନକେ ଦାନା ଟିକେ ଦେଇ ଦଉଛେଁ। ଆମର୍ ମାଛ୍ ମାନକେ ଡେଲି ସକାଲୁ ଥରେ ଖାଇବାର୍କେ ଦେସୁଁ, ଦୁଇଥର ଦେଲେ କିନି ମାନେ ମରିଯିସନ୍। ତ ହେଥିର୍ ଲାଗି ଏଇଟା ମୁଇଁ ଖାନା ପିନା ତାଙ୍କେ ଦେଇଦେଲି। ସବୁ ସକାଲର୍ କାମ୍ ସାରି ସୁରା ଦେଲୁ, ନାସ୍ତା ପତର୍ କରି କୁରା କିନା କିନି ବାହାରି ଗଲୁ ଆମେ ମାର୍କେଟ। ଆଉ ମାର୍କେଟ ଆମେ କାଁ ହେଲା ଯେ ଯାଉଛୁଁ, ଆପଣମାନେ ଭିଡିଓକେ ଲାଷ୍ଟ ଯାକର ଦେଖ, ଲାଷ୍ଟ ଯାକର ଦେଖିଲେ ଜାନିପାରବ। ତ ଏଇଟା ଆମେ ବାହାରି ଗଲୁ, ଦେଖ, ଦୁଇ ଲୋକ ରେଡି ସେଡି ହେଇକିନା। ଆଉ ଆପଣମାନେ ମୋର୍ ଭିଡିଓରେ ଯେନ୍ ଯେନ୍ ମାନେ ନୂଆ ଅଛ କିନି, ସେମାନେ ସବସ୍କ୍ରାଇବ୍ କରିଦିଅ, ଏନ୍ତା ନୂଆ ନୂଆ ଭିଡିଓ ପାଇବ। ତ ଏଇଟା ଦେଖ, ମାର୍କେଟ ପଲେଇ ଆଇଲୁ। ତ ଏଖେନ୍ ତ ଆପଣମାନେ ଜାନିପାରିଥିବେ ଯେ ଆମେ କାହିଁ ଆଇଛୁଁ। ତ ଆପଣମାନକେ କିନି ମୋବାଇଲର ଅନବକ୍ସିଂ ଗୁଟେ ପୁରା ମାନେ ଭିଡିଓ ଦେବି ପୁରା ସେଟା। ତ ହେଥିର୍ ଲାଗି ଏଇଟା ଆପଣମାନକେ ଟିକେ ଟିକେ ଦେଖେଇ ଦଉଛେଁ। ଦେଖ, ଆମର୍ ନୂଆ ମୋବାଇଲ ପଲେଇ ଆଇଲା, ବହୁତ ଦିନର ମାନେ ଇଏ ପୁରା ହେଇଗଲା ପୁରା ୱେଟ୍। ତ ଏଇଟା ଦେଖ, ହାଇଡ୍ରା ଫେସିଆଲ୍ ବି ହେସି। ମୋବାଇଲ ରଖି ଦେଖିଦେଲା ଏନ୍ତା। ତ ଏଇଟା କିନି ସ୍କିନ୍ ଗାର୍ଡ ଲଗାଲା ପରେ କିନି ଏଇଟା ହାଇଡ୍ରା ଫେସିଆଲ୍ ଚାଲିଛେ ତାର। ଦେଖ, ମାନେ ଯେନ୍ତା ଆମର୍ ହାଇଡ୍ରା ଫେସିଆଲ୍ ହେସି ହେନ୍ତା। ତ ଏଇଟା ଆମେ ଆକ୍ଚୁଆଲି ମାନେ ଶହୀଦ ନଗରରେ ଗୁଟେ ବହୁତ ବଡ଼ ଦେଖ କଭର ଦୁକାନ, ମାନେ ଯେନ୍ ଷ୍ଟାଇଲର ତମେ କଭର ଖୋଜବ, ଯେନ୍ ପ୍ରାଇସ୍‌ରେ ଖୋଜବ, କଭର ଦେଖିକିନା ପୁରା ମୁଡ୍ କାମ ନି କଲା, ଏତ୍କି ସାରା କଭର ତାଙ୍କର୍ ନେ ଥିଲା। ତ ଏଟା ସ୍କିନ୍ ଗାର୍ଡ ଲଗାଲା ପରେ କିନି ସେମାନେ ହେନ୍ତା ମାନେ ଲାଇଟ୍ ଇଏରେ ତାକେ ଅଠାକେ ପୁରା ଫିକ୍ସ କରୁଥିଲେ। ତ ଆମେ ପଲେଇ ଆଇଲୁ ଟାଉନ୍ ନୁ ଆଇକିନି ଖାନା ପିନା ସାରିଲା ପରେ ଏଇଟା ଗାର୍ଡେନିଂ କାମ ଟିକେ ଷ୍ଟାର୍ଟ କରିଦେଲୁ। ଦେଖ ଏଇଟା। ତ ବହୁତ ଦିନ ହେଲା କିନି ମାନେ ଇ ପଛେ ଟିକେ ନି ଲାଗିଥାଇ ଗଛ୍ ପତରର। ତ ଏଇଟା ଲଟା ଲୁଟି ହେଇଯାଇଥିଲା ପୁରା। ତ ଏଇନା କର୍ଲା ଗଛ୍ ଗୁଟେ ଆଁକ୍ଲିଥିଲା ଆପେ ଆପେ, ଆପେ ଆଁକ୍ଲା ଜିନିଷ୍ ତ ଭଲ୍ ହେସି, ତ ତାକେ ଟିକେ ସାହାରା ଦେଇଦେଲି। ତ ଆପଣମାନେ ତ ଜାଣିଥିବେ ଯେ ଲତା ଜିନିଷ୍‌କେ ସାହାରା ନି ଦେଲେ ନି ହୁଏ, ତ ହେଟା ଟିକେ ସାହାରା ଦେଇଦେଲି। ଆଉ ପାଗ୍ ଦେଖ କେନ୍ତା ସୁନ୍ଦର କରିଛେ। ଏଇଟା ଆମର୍ ଲହ ଶାଗ୍ ଗଛ୍। ଆଉ ଏଇଟା ମିସିଙ୍ଗା ପତର୍, ଏଇଟା ଆମର୍ ଫୁଲ୍ ଗଛ୍ ମାନେ ସବୁ ଏଇଟା ଆଜି ସିଫ୍ଟ ହେଲା ଇଆଡ଼େ, ଖରା ଟିକେ ଭଲ୍ ନି ବାଜୁଥିଲା ଯେ। ଆଉ ଏଇଟା ମୁଇଁ କିନି ଆମର୍ ଆଉ ଗୁଟେ ଜାଗାନେ ଲହ ଶାଗ୍ ଅଛେ, ସେଟାକେ ଛାଏଁ ହେଇଯାଉଛେ ବୋଲିକିନି ଇନେକେ ସିଫ୍ଟ କରିବି, ହେଥିର୍ ଲାଗି ଏଇଟା କୁଡ଼ା କୁଡ଼ି ଚାଲିଛେ। ତ ଏଇଟା ଦେଖୁନ୍, ଅମୃତଭଣ୍ଡା, କଦେଲ୍ ଯାହା ଖୋଜବେ ଅଛେ ବାଏର୍ ଥି ଏଇଟା। ତ ଏଇଟା ଆମର୍ ଆକ୍ଚୁଆଲି ଆଘେନୁ ଏଟା ଜଗା ହେଇଥିଲା ଗଛ୍ ମାନେ ଘର୍ ସିଫ୍ଟ କରବାର୍ ଆଘେନୁ, ଆଉ ଇ ଲହ ଶାଗ୍‌ଟା ଆମେ ଜଗେଇଛୁଁ। ତ ଇଟାକେ କିନି ନେଇକିନା ସେନେ ସିଫ୍ଟ କରମି। ଏଇଟା ଖରା ପାଏନ୍ କିଛି ନି ହେବାର୍ ବେଲେ କିନି ଭଲ୍ ଟିକେ ନି ବଢ଼ବାର୍, ତ ଏଇଟା ହେଥିର୍ ଲାଗି ଇନେ ଜଗେଇଦେବି ସବୁ। ତ ଏଇଟା କୁଡ଼ା କୁଡ଼ି କରିକିନା ତାକେ ହେନେ ସିଫ୍ଟ କରିଦେମି। ଆଉ ମୋର୍ ଡେଲି ବାଲା ଭ୍ଲଗ୍ ଆପଣମାନକେ ଭଲ୍ ଲାଗ୍ସି କି ନି ଯେ କିନି ମତେ କହେବେ କମେଣ୍ଟ କରିକିନା ନିହାତି। ଆଉ ଆପଣମାନକେ ତ କହୁଛେଁ, ଯେନ୍ ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରବାର୍ ଲାଗି ନିହାତି ନି ଭୁଲବେ। ଭିଡିଓକେ ସବୁବେଲେ ଲାଷ୍ଟ ଯାକର ଦେଖବେ, ଲାଷ୍ଟ ଯାକର ଦେଖଲେ ହିଁ ପୁରା ଫୁଲ୍ ଦେଖଲେ ମଜା ଲାଗ୍ସି ଭିଡିଓଟା। ତ ଏଇଟା ମତେ କହୁଛନ୍ ଖାଲି ହେନ୍ତା ଘିଚି ଦଉଛୁ କି ଚିର୍ ଚୁରା ବି ଆଉଛେ ବୋଲିକିନା, ତ ଏଇଟା ଦେଖଉଥିଲି ହେଥିଲାଗି। ଆଉ ଏଇଟା ଆନିକିନା ଏଇନେ ଜଗେଇଦେଲି ଦେଖ। ତାରପରେ କିନି ଏଇଟା ବେଲବୁଡ଼ା ଗଲୁ ଆମେ ନର୍ସରୀ, ଟିକେ ଫୁଲ୍ ଗଛ୍ ଟିକେ ଆନବାର୍ ଥିଲା। ଆଜ୍ ପୁରା ଗଛ୍ ଖୁଟ୍ର ସେବା କରବାର୍ ପୁରା ମନ୍ ଲାଗିଥିଲା, ପୁରା ଗୁଟେ ଗୁଟେ ଦିନ ଲାଗ୍ସି ନା ହେନ୍ତା ମନ୍। ତ ଏଇଟା ପଲେଇ ଆଇଲୁ ଆମେ ନର୍ସରୀ। ଦେଖ କେତେ ସାରା ଗଛ୍ ଅଛି ତାଙ୍କର୍ ନେ। ତ ଏଇଟା ମନ୍ଦାର ଗଛ୍ ଦୁଇଟା ଆନିକିନା ଆଇଲୁ, ଆଉ ମନ୍ଦାରଟା ଟିକେ ସବୁବେଲେ ଫୁଟ୍ସି ହେଥିଲାଗି। ଆଉ ଆମ୍କେ ତ ଫୁଲ୍ ପୂଜାକେ ମାନେ ପୂଜା କରବାର୍ ଲାଗି ଦରକାର, ଯେନ୍ଟା କି ଡେଲି ବେସିସ୍‌ରେ ପୁରା ଫୁଟ୍ବା। ତ ହେଥିଲାଗି ମନ୍ଦାର ଗଛ୍ ଦୁଇଟା ଆମେ ଆନିକିନା ଆଇଲୁ। ଆଉ ଏଇଟା ଦେଖୁନ୍, ମାନେ ସବୁ ତାଙ୍କର୍ ନେ, ମାନେ ମୟା ଗଛ୍, ଆମ୍ ଗଛ୍, ହର୍ ମାନେ ଭେରାଇଟିର ସବୁ ଜିନିଷ୍ ପାଇପାରବ। ଆଉ ତାଙ୍କର୍ ନେ ଗୁଟେ ଥିଲା ଦେଖ 4 KG mango, ଗୁଟେ ଆମଟା 4 କେଜି ହେବା ପରେ। ତ ଏଇଟା ଆପଣମାନକେ ଟିକେ ଟିକେ ହେଥିଲାଗି ସବୁ ଜିନିଷ୍ ସେୟାର କରିଦଉଛେଁ। ଆଜି ମୁଇଁ ସଣ୍ଡେ ଦିନ ମାନେ ମୋର୍ ପୁରା ଫୁଲ୍ ଡେ ରୁଟିନ୍। ଆଉ ଆପଣମାନେ ଦେଖୁନ୍ ଯେ ମୋର୍ ମାନେ କେନ୍ତା କାଣା କଲି ମୁଇଁ ଦିନ ସାରା। ତ ଏଇଟା ପଲେଇ ଆଇଲୁ, ସବୁ କାମ୍ ସରିଲା ପରେ କିନି ଏଇଟା ରାତି କିନି ମୋର୍ ଏମ୍ବ୍ରଏଡରୀ କାମ୍ ଟିକେ ଷ୍ଟାର୍ଟ କରିଦେଲି। ତ ମୋର୍ ମିଷ୍ଟର ବି ମତେ ହେଲ୍ପ କରି ଲାଗୁଛନ୍, ଦେଖ ଏଇଟା। ତ ଏଇଟା ଆମେ ଦୁହି ଲୋକ କିନି ଆମର୍ ଅର୍ଡର କମ୍ପ୍ଲିଟ୍ କରବାରେ ଲାଗି ଯାଇଛୁଁ। ଆଉ ଯାହାକେ ଯାହାକେ ଇ ସବୁ ଜିନିଷ୍ ଦରକାର କିନି ଏମ୍ବ୍ରଏଡରୀର, ମତେ କଣ୍ଟାକ୍ଟ କରବେ, ମତେ ଡାଇରେକ୍ଟ ମେସେଜ୍ କରିପାରବେ ମୋର୍ ଇନଷ୍ଟା ଆଇଡି, ଫେସବୁକ୍‌ରେ, ସବୁଥିରେ। ଜୟ ଜଗନ୍ନାଥ, ଜୟ।